ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ଶ୍ରୀକ୍ଷେତ୍ର ପୁରୀନ ରଥ ଉପରେ ସୁନାଭେଷ ଥି ଭକ୍ତମାନକୁ ଦର୍ଶନ ଦଉଛନ୍ ଚତୁର୍ଦ୍ଧା ମୂର୍ତ୍ତି। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଥି ଆଏବା କାଏଲ୍ ଦେଶବାସୀଙ୍କୁ ସମ୍ବୋଧନ କରବେ ପ୍ରଧାନମନ୍ତ୍ରୀ। କେନ୍ଦ୍ର ମନ୍ତ୍ରିମଣ୍ଡଳନୁ ଇସ୍ତଫା ଦେଲେ ଧର୍ମେନ୍ଦ୍ର ପ୍ରଧାନ। ଭୁବନେଶ୍ୱରନୁ ଆଏଜଠାନୁ ମୂଲ ହେଉଛେ ସର୍ବଭାରତୀୟ ଜୁନିୟର ରେଙ୍କିଂ ଟୁର୍ଣ୍ଣାମେଣ୍ଟ। ଆଉର୍ ପଶ୍ଚିମବଙ୍ଗ ଓଡ଼ିଶା ସମୁଦ୍ର ଖଣିନ ସୃଷ୍ଟି ହେଲା ଲଘୁଚାପ କ୍ଷେତ୍ର। ରାଜ୍ୟେ ଆଏବା 4 ଦିନ ତକ୍ ଲାଗି ରହେବା ବର୍ଷା। ଏଥର ପୂରା ଖବର। ଶ୍ରୀକ୍ଷେତ୍ର ପୁରୀନ ସିଂହଦ୍ୱାର ଆଗାଡ଼େ ତିନି ରଥ ଥି ଚତୁର୍ଦ୍ଧା ମୂର୍ତ୍ତି ସୁନାଭେଷ ଥି ଭକ୍ତମାନକୁ ଦର୍ଶନ ଦଉଛନ୍। ସୁନାଭେଷ ସଞ୍ଜର 5 ବାଜିକରି 10 ମିନିଟ୍ନୁ ମୂଲ ହେଇଥିବାର ବେଲେ ରାତିର୍ 11 ବଜେ ତକ୍ ଚାଲବା ବୋଲି ଶ୍ରୀମନ୍ଦିର ପ୍ରଶାସନ ତରଫୁ ସୂଚନା ମିଲିଛେ। ଅଷାଢ଼ ମାସର ଉଜଲ ପଖର ପବିତ୍ର ଶ୍ରୀ ହରିଶୟନ ଏକାଦଶୀ ତିଥିନ ମହାପ୍ରଭୁମାନଙ୍କର ସୁନାଭେଷ ହେସି। ଇ ଭେଷ ଥି ପ୍ରଭୁ ଶ୍ରୀ ବଳଭଦ୍ର, ଶ୍ରୀ ଜଗନ୍ନାଥ ଆର୍ ଦେବୀ ସୁଭଦ୍ରାଙ୍କୁ ହୀରା, ନୀଳା, ମୋତି, ମାଣିକ୍ୟ ଖଞ୍ଜା ହେଇଥିବାର 138 ପ୍ରକାରର ସୁନା ଅଳଙ୍କାର ଥି ସଜା ଯାଇଛି। ଇ ବାବଦେ ଶୁନୁନ୍ ଗୁଟେ ରିପୋର୍ଟ। ରତ୍ନବେଦୀକେ ଯିବାର ଆଘନୁ ରଥ ଉପରେ ମହାପୁରୁମାନେ ମହଣ ମହଣ ସୁନାଥି ବେଶ ହେଇକିରି ଶ୍ରଦ୍ଧାଳୁମାନକୁ ଦର୍ଶନ ଦେଉଛନ୍। ମହାପୁରୁମାନଙ୍କର ଇ ରାଜରାଜେଶ୍ୱର ବେଶକେ ଦେଖବାର୍ ଲାଗି ବଡ଼ଦାଣ୍ଡନ ଜବର ଭିଡ଼ ହେଇଛେ। ମହାପ୍ରଭୁ ଶ୍ରୀଜଗନ୍ନାଥଙ୍କୁ ସୁନା କିରଟ, ଶ୍ରୀପୟର, ଶ୍ରୀଭୁଜ, ଆଡ଼କାନି, ତିଳକ, ଜୋବାକଣ୍ଠି, ତ୍ରିଖଣ୍ଡିକା, କମରପଟି, ଶ୍ରୀବଳଭଦ୍ରଙ୍କୁ କୁଣ୍ଡଳ, ରତ୍ନଖଚିତ ଘାଗଡ଼ାମାଳି, କଦମ୍ବମାଳି, ହଳମୁସଳ, ଚନ୍ଦ୍ରସୂର୍ଯ୍ୟ, ଅଳକା, ଓଡ଼ିଆଣୀ, ଚନ୍ଦ୍ରିକା ଆଉ ଦେବୀ ସୁଭଦ୍ରାଙ୍କୁ କାନ, ଘାଗଡ଼ାମାଳି, ସେବତୀମାଳି, ତଗଡ଼ି ବାଗିର ଅଳଙ୍କାର ପିନ୍ଧାଯାଇଛି। ତିନି ରଥନ ମହାପୁରୁମାନଙ୍କୁ ପାଳିଆ ପୁଷ୍ପାଳକ, ଦୈତାପତି, ଖୁଣ୍ଟିଆ ମେକାପ ପ୍ରମୁଖ ସୁନାବେଶ ଲାଗି କରସନ୍। ସନ୍ଧ୍ୟା ଆଳତୀ ନୀତି ଶେଷ ହେବାର ଉତରୁ ଉପରବେଲା 5 ବଜେନୁ ମହାପୁରୁମାନଙ୍କର ସୁନାବେଶ ମୂଲ ହେଇଛେ। କାର୍ଯ୍ୟନିର୍ଘଣ୍ଟ ଅନୁସାରେ ରାତି 11 ବଜେ ତକ୍ ଶ୍ରୀଜୀଉମାନଙ୍କରନୁ ଅଳଙ୍କାର ସବୁ ବାହାର କରାଯିବାର ଉତାରୁ ବଡ଼ସିଂହାର ବେଶ ଆଉ ବଡ଼ସିଂହାର ଭୋଗ ହେବା। ଇତାର ଉତରୁ ଶୟନ ଠାକୁର ବିଜେ କରବେ। ହରିଶୟନ ନୀତି ଉତରୁ ରାତ୍ର ପହୁଡ଼ ନୀତି ହେବା। ସୁରକ୍ଷାକେ ନଜର ଥି ରଖିକରି ପୁଲିସ ପ୍ରଶାସନ ତରଫୁ ସବୁ ବନ୍ଦୋବସ୍ତ କରାଯାଇଛି। ଆକାଶବାଣୀ ସମ୍ବଲପୁର ସମ୍ବାଦ ବିଭାଗ ତରଫୁ ମୃଣାଳିନୀ ସାହୁ। ବୌଦ୍ଧଠାନେ ତିନି ମହାପୁରୁଙ୍କର ସୁନାଭେଷ ହେଇଛେ। ସୁନାଭେଷ ଦେଖବାର୍ ଲାଗି ହଜାର ହଜାର ଭକ୍ତଙ୍କର ସମାଗମ ହେଇଛେ। ସେନ୍ତା ନୂଆପଡ଼ା ଜିଲ୍ଲା ଖଡ଼ିଆଳଠାନେ ମହାପ୍ରଭୁ ଜଗନ୍ନାଥଙ୍କର ପତିତପାବନ ରୂପେ ରଥ ଉପରେ ଅଧରପଣା ନୀତିକାନ୍ତି ଅନୁଷ୍ଠିତ ହେଉଛି। ସିଆଡ଼େ ଦେବଗଡ଼ନ ଆଏଜ୍ ବାହୁଡ଼ା ଯାତ୍ରା ହେଉଛେ। ଗଲାକାଏଲ୍ ନୀତିକାନ୍ତି ଉତରୁ ମହାପୁରୁମାନଙ୍କୁ ପହଣ୍ଡି କରାଯାଇକରି ରଥ ଘିଚା ହେଇଥିଲା। ଆଏଜ୍ ଆର୍ ଆଏବା କାଏଲ୍ 2 ଦିନ ତକ୍ ରଥ ଘିଚା ହେବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକର ସାଙ୍ଗେ ଭାବ୍ ଦିଆନିଆ କରବେ। ଇଟା ତାଙ୍କର 136 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମ୍ଓ ଅଫିସ୍ ଆଉ ସୂଚନା ଆଉ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇତାର ସିଧା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତରୁ ଆଞ୍ଚଲିକ ଭାଷା ଥି ଇତାର ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା କାଏଲ୍ ଉପରବେଲା ଆଭାସୀ ଜରିଏ ବିକଶିତ ଭାଇବ୍ରାଣ୍ଟ ଭିଲେଜ୍ କାର୍ଯ୍ୟକ୍ରମର ପ୍ରତିଯୋଗୀମାନଙ୍କର ସାଙ୍ଗେ ଭାବ୍ ବିନିମୟ କରବେ। ଇ କାର୍ଯ୍ୟକ୍ରମ ଥି ସବୁ ରାଜ୍ୟ ଆଉ କେନ୍ଦ୍ରଶାସିତ ଇଲାକାର 400 ଜନ ଜୁଆନ ପ୍ରତିଯୋଗୀ ପ୍ରତିନିଧିତ୍ୱ କରିକରି ପ୍ରଧାନମନ୍ତ୍ରୀଙ୍କର ସାଙ୍ଗେ ଆଲୋଚନା କରବେ। ବିକଶିତ ଭାଇବ୍ରାଣ୍ଟ ଭିଲେଜ୍ କାର୍ଯ୍ୟକ୍ରମ ଗଲା ମାସ 4 ତାରିଖନୁ 30 ତାରିଖ ତକ୍ ଲଦାଖ, ହିମାଚଲ ପ୍ରଦେଶ ଆଉ ଉତ୍ତରାଖଣ୍ଡର 74ଟା ଗାଁକେ ନେଇକରି ହେଇଥିଲା। ସାରା ଦେଶେ ଅନଲାଇନ୍ କୁଇଜ୍ ପ୍ରତିଯୋଗିତା ଜରିଏ ପ୍ରତିଯୋଗୀମାନଙ୍କୁ ବଛା ଯାଇଥିଲା। 3 ଲାଖନୁ ଏତକା ଜୁଆନ ପ୍ରତିଯୋଗୀ ଇ ଅନଲାଇନ୍ କୁଇଜ୍ ପ୍ରତିଯୋଗିତା ଥି ଭାଗ ନେଇଥିଲେ। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଏଜ୍ ମନ୍ତ୍ରିମଣ୍ଡଳନୁ ଇସ୍ତଫା ଦେଇଛନ୍। ଇ ବାବଦେ ସାମାଜିକ ଗଣମାଧ୍ୟମ ଥି ଶ୍ରୀ ପ୍ରଧାନ କହିଛନ୍, ତାଙ୍କର ଜୀବନ ଛାତ୍ର, ଶିକ୍ଷକ ଆଉ ଶିକ୍ଷା ଥି ସଂସ୍କାର ଲାଗି ସମର୍ପିତ ରହିଥିବା। ଗୁଟେ ସଶକ୍ତ, ସାମଗ୍ରିକ ଆଉ ଦୂରଦର୍ଶୀ ଶିକ୍ଷା ବ୍ୟବସ୍ଥା ସଶକ୍ତ ରାଷ୍ଟ୍ରର ମୂଳଦୁଆ ଆଏ। ସେ ଦେଶର ଜୁଆନ ପିଢ଼ିଙ୍କର ଆକାଂକ୍ଷା, ଭାବନାକେ ସମ୍ମାନ କରସନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ନେତୃତ୍ୱ ଥି ତାଙ୍କୁ ଦେଶ ସେବା କରବାର୍ ଲାଗି ସୁଯୋଗ ମିଲିଥିବାନୁ ସେ ପ୍ରଧାନମନ୍ତ୍ରୀଙ୍କୁ କୃତଜ୍ଞତା ଜନେଇଛନ୍। ଖୋର୍ଦ୍ଧା ଗଙ୍ଗାପଡ଼ା ପାଖର ସଡ଼କ ଦୁର୍ଘଟଣା ଥି ବାପା ଆଉ ଝିର ଜୀବନ ଯାଇଥିବାର ଘଟଣା ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଦୁଃଖ ପ୍ରକାଶ କରିକରି ସେମାନଙ୍କର ପରିବାରର ଲୋକକୁ ସମବେଦନା ଜନେଇଛନ୍। ଇତାର ସହିତ ସେମାନଙ୍କର ପରିବାର ଲୋକକୁ ମୁଖ୍ୟମନ୍ତ୍ରୀଙ୍କ ରିଲିଫ ପାଣ୍ଠିନୁ 4 ଲାଖ ଟଙ୍କାର ସାହାଯ୍ୟ ଘୋଷଣା କରିଛନ୍। ରାଜ୍ୟ ସରକାରଙ୍କର ଅଧୀନ ଥି କାମ କରୁଥିବାର ସରକାରୀ କର୍ମଚାରୀମାନେ ବ୍ୟକ୍ତିଗତ କାରଣନୁ ରାଜ୍ୟ କି ଦେଶ ବାହାରକେ ବୁଲି ଯିବାର୍କେ ହେଲେ ସମ୍ପୃକ୍ତ କର୍ତ୍ତୃପକ୍ଷଙ୍କୁ କମ୍ ସେ କମ୍ 21 ଦିନ ଆଘନୁ ଛୁଟି ଲାଗି ଆବେଦନ କରବାର୍କେ ହେବା। ଜରୁରୀକାଳୀନ ପରିସ୍ଥିତିକେ ଛାଡ଼ିଦେଲେ ଅଲଗା ସମୟାଥି ଭିଲ୍ ମୁଖ୍ୟାଳୟ ଛାଡ଼ବାର୍ ଲାଗି ଇ ନିୟମ ଲାଗୁ ହେବା ବୋଲି ଅର୍ଥ ବିଭାଗ ତରଫୁ ନିର୍ଦ୍ଦେଶନାମା ଜାରି କରାଯାଇଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟେ ଶିଳ୍ପାୟନକେ ଅତକା ଗତିଶୀଲ କରବାର୍ ଆଉ ବ୍ୟବସାୟ କରବାର୍ ସୁଗମତାକେ ବରକସ୍ କରବାର୍ ଲାଗି ଉଚ୍ଚସ୍ତରୀୟ ବୈଠକ ହେଇଯାଇଛି। ଓଡ଼ିଶା ଶିଳ୍ପ ଭିତ୍ତିଭୂମି ଉନ୍ନୟନ ନିଗମ ବିଭାଗ ଅଧ୍ୟକ୍ଷା ଆଉ ଗୃହ ଆଉ ନଗର ଉନ୍ନୟନ ବିଭାଗର ଅତିରିକ୍ତ ମୁଖ୍ୟ ଶାସନ ସଚିବ ଉଷା ପାଢ଼ୀଙ୍କର ଅଧ୍ୟକ୍ଷତାଥି ଭୁବନେଶ୍ୱରନ ହେଇଥିବାର ବୈଠକଥି ଶିଳ୍ପ ଭିତ୍ତିଭୂମି, ଜମି ଆବଣ୍ଟନ, ବିଦ୍ୟୁତ୍, ଜଳଯୋଗାଣ, ଭିନ୍ ଭିନ୍ ନିୟାମକ ପ୍ରକ୍ରିୟାର ସରଳୀକରଣ ଉପରେ ଆଲୋଚନା କରାଯାଇଛି। ରାଜ୍ୟର ଭିନ୍ ଭିନ୍ ପ୍ରମୁଖ ଶିଳ୍ପ ସଂଗଠନ, ବାଣିଜ୍ୟ ମଣ୍ଡଳ, କ୍ଷୁଦ୍ର, ଲଘୁ ଆଉ ମଧ୍ୟମ ସଂଗଠନ ଆଉ ଆଞ୍ଚଳିକ ଶିଳ୍ପ ସଂସ୍ଥାର ପ୍ରତିନିଧିମାନେ ଯୋଗ ଦେଇକରି ସେମାନଙ୍କର ଭିନ୍ ଭିନ୍ ସମସ୍ୟା ଜନାବାର ସହିତ ବହୁତେ ପ୍ରସ୍ତାବ ଉପସ୍ଥାପନ କରିଥିଲେ। ଜାତୀୟ ପରୀକ୍ଷଣ ସଂସ୍ଥା ଏନ୍ଟିଏ ତରଫୁ ଭିନ୍ ଭିନ୍ ସ୍ତରଥି ବରିଷ୍ଠ ବୃତ୍ତିଗତ ପଦବୀ ଲାଗି ନିଯୁକ୍ତି ବାବଦ ବିଜ୍ଞପ୍ତି ଜାରି ହେଇଛି। ସେନ୍ତା କେନ୍ଦ୍ରୀୟ ଲୋକସେବା ଆୟୋଗର ପ୍ରତିଭା ସେତୁ ପୋର୍ଟାଲ ଜରିଏ ଭିଲ୍ 16 ଜଣ ବୃତ୍ତିଗତଙ୍କୁ ନିଯୁକ୍ତି ଲାଗି ପ୍ରକ୍ରିୟା ମୂଲ ହେଇଛି। ଏନ୍ଟିଏ ତରଫୁ ଦିଆଯାଇଥିବାର ସୂଚନା ଅନୁସାରେ ଜାତୀୟ ପରୀକ୍ଷଣ ସଂସ୍ଥାକେ ଅତକା ବରକସ୍ କରବାର୍ ଲାଗି ପଦକ୍ଷେପ ନିଆଯାଉଛି। ପ୍ରଫେସର କେ ରାଧାକ୍ରିଷ୍ଣନଙ୍କର ଅଧ୍ୟକ୍ଷତାଥି ଗଠିତ ଉଚ୍ଚସ୍ତରୀୟ ବିଶେଷଜ୍ଞ କମିଟିର ସୁପାରିଶ ଆଧାରଥି ଇଟାକେ କାର୍ଯ୍ୟକାରୀ କରାଯାଉଛେ ବୋଲି ଏନ୍ଟିଏ ତରଫୁ କୁହାଯାଇଛି। ଚୁକ୍ତି ଭିତ୍ତିକ ଚାରଟା ଜେନେରାଲ ମ୍ୟାନେଜର ପଦବୀ ଲାଗି ବିଜ୍ଞପ୍ତିଥି କୁହାଯାଇଛି। ଭବିଷ୍ୟତଥି କମିଟି ସୁପାରିଶ କରିଥିବାର 10ଟା କାର୍ଯ୍ୟକ୍ଷେତ୍ର ଲାଗି ଆହୁରି ନିଯୁକ୍ତି ସୁଯୋଗ ସୃଷ୍ଟି ହେବା ବୋଲି ଏନ୍ଟିଏ କହିଛି। ସିଆଡ଼େ ସଂସ୍କାରମୂଳକ ପଦକ୍ଷେପ ହିସାବେ 47 ଜଣ ଅଧିକାରୀଙ୍କୁ ଏନ୍ଟିଏ ତରଫୁ ଚାକିରିନୁ ବାହାର କରାଯାଇଛି। ପ୍ରଶ୍ନପତ୍ର ପ୍ରଘଟ ମାମଲା ପରିପ୍ରେକ୍ଷୀଥି ଇ ପଦକ୍ଷେପ ନିଆଯାଇଛି ବୋଲି ଜଣାପଡ଼ିଛି। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମର ଡାଲମିଆ ଭାରତ ଗୋପୀଚାନ୍ଦ ବ୍ୟାଡମିଣ୍ଟନ ଉତ୍କର୍ଷ କେନ୍ଦ୍ରନୁ ଆଏଜଠାନୁ ସର୍ବଭାରତୀୟ ଜୁନିୟର ରାଙ୍କିଂ ଟୁର୍ଣ୍ଣାମେଣ୍ଟ ମୂଲ ହେଉଛି। 5 ଦିନ ତକ୍ ହେବାର୍କେ ଥିବାର ଇ ପ୍ରତିଯୋଗିତାଥି 1500 ନୁ ଅଧିକା ଖେଳାଳି, କର୍ମଚାରୀ ଆଉ ଅଲଗା ଅଧିକାରୀ ସାମିଲ ହେଇଛନ୍। ଇ ପ୍ରତିଯୋଗିତାଥି ଉତ୍ତୀର୍ଣ୍ଣ ହେଇଥିବାର ଭାରତୀୟ ଜୁନିୟର ଦଲ ଅକ୍ଟୋବର 5 ନୁ 17 ତାରିଖ ତକ୍ ଇଜିପ୍ଟର କାଇରୋନ ହେବାର୍କେ ଥିବାର ବିଶ୍ୱ ଜୁନିୟର ଚାମ୍ପିଅନସିପ୍ଥି ଭାଗ ନେବେ। ଯୋଗ୍ୟତା ପର୍ଯ୍ୟାୟଥି ଓଡ଼ିଶାନୁ ବାଳକ ସିଙ୍ଗଲ୍ସଥି 27 ଜଣ, ବାଳିକା ସିଙ୍ଗଲ୍ସଥି 13 ଜଣ, ବାଳକ ଡବଲ୍ସଥି 12 ଜଣ, ବାଳିକା ଡବଲ୍ସଥି ପାଞ୍ଚ ଜଣ ଆଉ ମିକ୍ସଡ ଡବଲ୍ସଥି 11ଟା ଯୋଡ଼ି ଭାଗ ନେଉଛନ୍। ସ୍କଟଲ୍ୟାଣ୍ଡର ଗ୍ଲାସଗୋ ଠାନେ ଚାଲିଥିବା ରାଜ୍ୟଗୋଷ୍ଠୀ କ୍ରୀଡ଼ା ପ୍ରତିଯୋଗିତାଥି ଭାରତୀୟ ମୁଷ୍ଟିଯୋଦ୍ଧା ଲଭଲିନା ବୋରଗୋହିଁ ମହିଳା 75 କିଲୋଗ୍ରାମ ସେମିଫାଇନାଲଥି କାଂସ୍ୟ ପଦକ ହାସଲ କରିଛନ୍। ସେନ୍ତା ଭାରତୀୟ ଭାରୋତ୍ତୋଳନକାରୀ ଝଣ୍ଡୁ କୁମାର ଭିଲ୍ କାଂସ୍ୟ ପଦକ ପାଇଛନ୍। ମୁଷ୍ଟିଯୁଦ୍ଧଥି ଯଦୁମଣି ସିଂ 55 କେଜି ପୁରୁଷ ବର୍ଗକେ ଉନ୍ନୀତ ହେଇଛନ୍। ଲନ୍ ବାୱେଲ୍ସଥି ମହିଳା ଯୋଡ଼ି ରୂପାରାଣୀ ତିର୍କୀ ଆଉ ପିଙ୍କି ସିଂ ଗ୍ରୁପ୍ Bର ମ୍ୟାଚ୍ଥି ଦକ୍ଷିଣ ଆଫ୍ରିକା ଯୋଡ଼ିକେ ହରେଇକିରି ପରବର୍ତ୍ତୀ ପର୍ଯ୍ୟାୟକେ ଯାଇଥିବାର ବେଲେ ପୁରୁଷ ଏକକଥି ପୁତୁଲ ସୋନୱାଲ ଜିତିଛନ୍। ପାଣିପାଗ। ଉତ୍ତର ପଶ୍ଚିମ ବଙ୍ଗୋପସାଗର ଆଉ ତାକେ ଲାଗିକିରି ଥିବାର ପଶ୍ଚିମବଙ୍ଗ ଓଡ଼ିଶା ସମୁଦ୍ର ଖଣିନ ଆଏଜ୍ ଗୁଟେ ଲଘୁଚାପ କ୍ଷେତ୍ର ସୃଷ୍ଟି ହୋଇଛେ। ଇତାର ପ୍ରଭାବଥି ରାଇଜେ ଭିନ୍ ଭିନ୍ ଜାଗାନ ବର୍ଷା ଲାଗି ରହିଛେ। ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ଜବର ବର୍ଷା ହେବା ବୋଲି କଟକ, ଭଦ୍ରକ, କେନ୍ଦ୍ରାପଡ଼ା, ଯାଜପୁର, ଜଗତସିଂହପୁର ଆଉ କେନ୍ଦୁଝର ଜିଲ୍ଲାକେ ସତର୍କ ସୂଚନା ଜାରି କରାଯାଇଛି। ସେନ୍ତା 18ଟା ଜାଗାନ ବିଜଲି ଘଡ଼ଘଡ଼ି ସହିତ ଜବରନୁ ଅତି ଜବର ବର୍ଷା ହେବାର ସମ୍ଭାବନା ରହିଛି। ଆଏବା 4 ଦିନ ତକ୍ ରାଇଜେ ବର୍ଷା ଲାଗି ରହେବା ବୋଲି ପାଣିପାଗ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ହୀରାକୁଦ ଜଲଭଣ୍ଡାରର ଜଲସ୍ତର ଆଏଜ୍ ସଞ୍ଜର 6 ବଜେ ତକ୍ 613.19 ଫୁଟ ରହିଥିଲା। ଇ ସମୟାଥି ଜଲଭଣ୍ଡାରନୁ 12ଟା ଗେଟ୍ ଦେଇକିରି ଫି ସେକେଣ୍ଡଥି 1,51,369 ଘନଫୁଟ ପାଏନ୍ ଛଡ଼ା ଯାଉଥିବାର ବେଲେ 2,15,564 ଘନଫୁଟ ପାଏନ୍ ଜଲଭଣ୍ଡାରକେ ଆସୁଛେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। ଶ୍ରୀକ୍ଷେତ୍ର ପୁରୀନ ରଥ ଉପରେ ସୁନାଭେଷଥି ଭକ୍ତମାନଙ୍କୁ ଦର୍ଶନ ଦଉଛନ୍ ଚତୁର୍ଦ୍ଧାମୂର୍ତ୍ତି। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମଥି ଆଏବା କାଏଲ୍ ଦେଶବାସୀଙ୍କୁ ସମ୍ବୋଧନ କରବେ ପ୍ରଧାନମନ୍ତ୍ରୀ। କେନ୍ଦ୍ର ମନ୍ତ୍ରିମଣ୍ଡଳନୁ ଇସ୍ତଫା ଦେଲେ ଧର୍ମେନ୍ଦ୍ର ପ୍ରଧାନ। ଭୁବନେଶ୍ୱରନ ଆଏଜଠାନୁ ମୂଲ ହେଉଛେ ସର୍ବଭାରତୀୟ ଜୁନିୟର ରାଙ୍କିଂ ଟୁର୍ଣ୍ଣାମେଣ୍ଟ। ଆଉର୍ ପଶ୍ଚିମବଙ୍ଗ ଓଡ଼ିଶା ସମୁଦ୍ର ଖଣିନ ସୃଷ୍ଟି ହେଲା ଲଘୁଚାପ କ୍ଷେତ୍ର। ରାଇଜେ ଆଏବା 4 ଦିନ ତକ୍ ଲାଗି ରହେବା ବର୍ଷା। ଆଜର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।